କେଁ ବଲସନ୍ ହେନ୍ତା କଥା? ହଏ ଆଜ୍ଞା, ରଙ୍ଗ ଖେଲବାର୍ ଲାଗି କାଣା କାଣା ଘିନଲେନ କହୁନ୍ ତ। ମୁଇଁ ହେ ବଜାର୍ ଦିନେ ଫଗୁ ରଙ୍ଗ ଆର୍ ପିଚକାରୀ ଘିନବାର୍ ଲାଗି ରଙ୍ଗ ପସରା ନିକେ ପହୁଞ୍ଚିଛେଁ କି ଦେଖଲି ଲମ୍ପେଟୁ ବବା ପିଚକାରୀ ବାଛୁଛନ୍। ଇ ବବା ତ ସବୁ ବଛର୍ ତାକର୍ ବୁଢ଼ା ସାଙ୍ଗ ମାନକର୍ ସାଙ୍ଗେ ଫଗୁ ଜରେ ଲେଖାନ୍ ଧରିକରି ବୁଲି ବାହାରସନ୍। ଯାହାକେ ଭେଟଲେ ଟିକେ ଟିକେ ଲଗେଇ ଦେସନ୍। ତାପନେ ଇ ଗୁଟେ ହିସାବେ କହେଲେ ଇଣ୍ଟରନ୍ୟାସନାଲ୍ ବୋବା ଆନ୍ କିନି। ବେଲେ ଯାହାକେ ଫଗୁ ଲଗାଲେ ଜୁହାର୍ ଗୁଟେ ଲେଖାନ୍ ଛିଲତେଲ୍ ଯାଏସନ୍। ହେଦିନେ ବବାର ପିଚକାରୀ ଘିନା ଦେଖିକରି ମୁଇଁ ତ କାବା। ଇ ବବାଏ ଫେର୍ ଇ ବଛର୍ ପିଚକାରୀ ଧରିକରି ରଙ୍ଗ ଖେଲବେ? ଜୁହାର୍ ଭେଟ୍ ହଉନ୍ ହଉନ୍ ପଚରେଇଦେଲି, ବବା, ତୁମେ ପିଚକାରୀ କେଁ କରବ? ମୋର୍ କଥା ଶୁନିକରି ବବା ବନେ ଟିକେ ହସ୍ଲେ। ଫେର୍ ତାକର୍ ପାନ୍ କାପଲି କରୁ କରୁ ବଏଲେ, ଜାନଲୁ କେଁ? ଜାନଲୁ କେଁ ବା, ଇଟା ପରେ ରଙ୍ଗଖେଲ୍ ଆଏଲା, ବଛରଟାକର୍ ତିହାର୍ ଏ। ଆଜୁ ଘିନିକରି ନି ରଖିଥିବୁ ବଏଲେ ସକାଲୁ ସକାଲୁ କେତେ ନର୍ଦୁଥିବୁ ଇ ପସରା ସେ ପସରା ହେଇ, କହ ତ। ମୁଇଁ ବଏଲି, ହଏ, ହେଟା ଠିକ୍ ଯେ ବବା, ହେଲେ ଇ ପିଚକାରୀ କାଣା କରବ? ତମେ ତ ଫଗୁ ଖେଲସ। ଆରେ ତମର୍ ନାତି ଦୁଇଟା ତରଲ୍ ଆର୍ ବହଲ୍‌ର ବି ତ ପରୀକ୍ଷା ସରିଗଲା ଯେ ମାମୁଁ ଘର୍ ଗଲେନ। ହେଦିନେ ଭେରିଆ ଛକେ ଗାଡ଼ିଥି ବସୁଥିଲେ ଦେଖଲି ଯେ, ବଏଲେ ତମେ ଇ ପିଚକାରୀ କେଁ କରବ? ବବା ମୋର୍ କଥାଟା ଟାଲିଗଲେ। ବୁଢ଼ା ଲୋକ୍ ଆନ୍ ବଲିକରି ମୁଇଁ ବି ଆର୍ ଜୋର୍ ନି ଦେଲି। ହେଲେ ଜୋନ୍ ଜୋନ୍ ବବା ଯେନ୍ କହେଲେ, ଆରୁ ସେ ବେଲର୍ ରଙ୍ଗ ଖେଲ୍ ନାଇଁନ ରେ ବାବୁ, ଇଟା ଖାଲି ତିହାର୍ ବଲିକରି ଘରୁ ବାହାରୁଁ ବଲବାର୍‌ଟାନ। ମୁଇଁ ଘରକେ ଫିରୁ ଫିରୁ ଖାଲି ଭାଲି ହେଉଥେଁ, ସତ୍ କଥା ତ। ଆମର୍ ପଦମପୁରେ ଆରୁ ସେ ବେଲର୍ ରଙ୍ଗ ଖେଲ୍ କେନ ଅଛି ଯେ? କାହିଁ ଗଲା ସେ ବେଲର୍ ଭଜନ୍, କୀର୍ତ୍ତନ, ରାଧା କୃଷ୍ଣର୍ ଗାଁ ବୁଲା, ଦହିହାଟ୍ ଭଙ୍ଗା, ଫଗୁ ଖେଲ୍, ମିଠେଇ ବଁଟା? ବଜା ବାଜୁଥିବା, ନାଚ୍ ହେଉଥିବା, ଆର୍ ସାଙ୍ଗେ ସାଙ୍ଗେ ଫଗୁ ବି ବରସୁଥିବା। ଜୁହାର୍ ଭେଟ୍ କାହିଁ ଗଲା ସେ ସବୁ? ଲୋକ୍ ତ ଏବେ ଜୁଲଜୁଲୁ ଢୁଲେ ପିଇକରି ରଙ୍ଗୀନ୍, 5-10 ଲୋକ୍ ହେଲେ ଗୁଟେ ପାର୍ଟି। ଯାହାକେ ଦେଖଲେ ଜୋର୍ ଜବରଦସ୍ତି ରଙ୍ଗ ଲଗା, ନାଇଁ ହେଲେ ମୁହୁଁ ଯାହା, ହେ କଲିଯୁଗିଆ ମନ୍ତର୍ ବାହାରଲା। ହେଥି ଆର୍ ସିଆନ୍ ସୁଜନ୍ କି ଭଲ୍ ଲୋକ୍ କାଁ କରି ରଙ୍ଗ ଖେଲି ପାରବେ ଯେ? ନି ହେଲେ ସେ ମଜା ନି ହଉ ପଛେ, କିଏ ଗୁନ୍ ଗାଏବା ଆର୍ ବସ୍ତା ଧୁଇବା ବୁଆ। କି କାଁ ବଏଲେ ଆଜ୍ଞା, କହୁନ୍ ତ?